ତ ଦେଖୁ, ଆମେ ଫେର୍ ଘାଏ ପହଞ୍ଚି ଗଲୁନ, ଆମେ ବେଲବଡ଼ିଆ ସମିଆକେ ପହଞ୍ଚିଛୁଁ। ଦେଖୁନ୍, ପ୍ରିନ୍ସ ସମ୍ବଲପୁରୀ ଶାଢ଼ୀର ବ୍ୟାନର ଏନ୍ତା କିସମେ ଲାଗିଛେ। ଆଉ ଇଟା ହଉଛେ ଆମର୍ ଘରଟା। ଦେଖୁନ୍, ଘରକେ ଆସବେ ବେଲେ ଦେଖୁନ୍, ବ୍ୟାନର ଇନୁ ଗୁଟେ ବି ଲାଗିଛେ। ଟାଏଟ୍ ଯଦି ଦିଆ ଥିବା ବେଲେ ଇନୁ ଟାଏଟ୍ ପିଟବେ ଆରାମସେ, ଆଉ ଭିତରକେ ଯିବେ। ଭିତର କିଛି ଏନ୍ତା ପ୍ରକାରର ନଜାରା ଦିଶବା। ଦେଖୁନ୍, ଘର ଭିତରକେ ଆସବେ ବେଲେ ବି ଏନ୍ତା ବ୍ୟାନର ଲାଗିଛେ। ଦେଖୁନ୍, ବ୍ୟାନରରେ ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ ପାଟ ଶାଢ଼ୀ, କଟନ ବାପ୍ତା ସୁଲଭ ମୂଲ୍ୟରେ ମିଲେ ବୋଲି ଲେଖା ହେଇଛେ। ଜିଲ୍ଲା ବରଗଡ଼। ଆମର ପିନ୍ ନମ୍ବର ହଉଛେ 768103। ମୋବାଇଲ ନମ୍ବର ଦେଖୁନ୍, ଗୁଟେ ଅଛେ 9861, ଯେନ୍ଟା ଆମର ମୋବାଇଲରେ ଶୋ ହେସି, ଆଉ ଗୁଟେ ନମ୍ବର ଅଛେ 9853525242। ଇଟା ଧରସି, ଭାଇ ଧରସି ଇ ନମ୍ବରଟା। ଏ ନମ୍ବରରେ ମାନେ ହ୍ୱାଟ୍ସଆପ୍ କରି ନା ପାରନ୍, କିଛି କରି ନା ପାରନ୍, ଫୋନରେ ଖାଲି କଥା ଲାଗି ପାରବେ। ତ ଦେଖୁନ୍, ଶାଢ଼ୀ ମାନେ ଏନ୍ତା ପ୍ରକାରର କେତେ ଭରି ଭରି ଅଛେ। ଦେଖୁନ୍, କେତେ ପୁରା ଅଛେ। ଦେଖୁନ୍, ଭରି ଭରି ଅଛେ ପୁରା। ଦେଖୁନ୍, ପୁରା ଭରି ଭରି ଅଛେ। ଦେଖୁନ୍, କେନ୍ତା ଦିଶୁଛେ ଏ ଶାଢ଼ୀ ମାନେ। ଏ ଦେଖୁନ୍, ପୁରା ଭରି ଭରି ଅଛେ। 800, 700, 1000, 1200 ସବୁ ପ୍ରକାରର ଶାଢ଼ୀ ମିଲିଯିବା। ତ ଆଜି ଆମେ ଦେଖୁନ୍, ଭିତରେ ବି ଏନ୍ତା ଶାଢ଼ୀ ମାନେ ମିଲସି। ଆଜିକା ଇ ଶାଢ଼ୀ ମାନେ ଯେନ୍ଟା କି ପୁରା ଇଟା ବାଛି ବାଛି ଆମେ ଥୁଇ ଦେଇଛୁଁ। କାଏଁ ହେଲେ କହେଲେ ଭିତରେ ଜହର ଇଟା ହେବା ବୋଲି ବାଛି ବାଛି ଆମେ ଥୁଇ ଦେଇଛୁଁ। ଏ ଦେଖୁନ୍, ଶାଢ଼ୀ ଇନୁ ଭିଲ୍ କେତନି କେତେ ଅଛେ। ଏ ଦେଖୁନ୍, ଶାଢ଼ୀ ଇନୁ ଭିଲ୍ କେତନି କେତେ ଅଛେ। ଆମ ଶୁକ୍ରବାର, ଆଜି ଶୁକ୍ରବାର ଏ, ଶୁକ୍ରବାର ଦିନ ଆମେ ତ ପାଟ ଶାଢ଼ୀ ନାଇଁ ଦେଖାଉଁ, କଟନ୍ ଶାଢ଼ୀ ଦେଖାମା। ଇଟା ଦେଖାମା ଆମେ ରବିବାର ଦିନ ଦେଖାମା। ଦେଖୁନ୍, ଇଟା ଖାଲି ପାଟ ଶାଢ଼ୀ ଏ, ହେଲା। କଟନ୍ ଶାଢ଼ୀ ମାନେ କେତେ କେତେ ଅଛେ ଦେଖୁନ୍। ଆଉ ଭିଲ୍ ଘରକେ ଆସବେ ବେଲେ ଭିଲ୍ ଭିଜିଟ୍ କରବେ, ପୁରା ସବୁ ଶାଢ଼ୀ ଦେଖିପାରବେ। ଦେଖୁନ୍, ଖାଲି ଆମେ ଇଟା ଦେଖାମା ଆମେ। ଦେଖୁନ୍, ଆଜି ଯେନ୍ଟା ଦେଖାମା, ଆଗକେ ଅଛେ ଭାଇ ଜୁନ୍ତିଆ ଦଶରା, ହେଲା, ତାର୍ ଆଗକେ ଅଛେ ଆମର୍ ବିହାଘରିଆ। ବିହାଘରିଆର୍ ଲାଗି ଭିଲ୍ ଯୁଡ଼ି ଯୁଡ଼ି ପଲେଇ ଆଇଛେ, ଆମେ ଯୁଡ଼ି ଯୁଡ଼ି ଆଜି ସବୁ ଦେଖାମା। ଆଉ ଖଣ୍ଡେ ଖଣ୍ଡେ ଯେନ୍ମାନେ ଭିଲ୍ ନେବେ, ହ୍ୱାଟ୍ସଆପ୍ରେ ଆମର୍ କହେବେ, ଆମେ ସବୁ ଦେଇପାରମା। ତ ଚାଲୁନ୍ ଦେଖାମା। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀକେ ଆଉ ଥରେ ସ୍ୱାଗତ। ଆଉ ତ ଆମେ ଆଗରୁ ଭିଡ଼ିଓ ମାନକେ ଦେଖା ହେଇଛେ, କେନ୍ତା କରି ଆସବେ, କେନ୍ତା କରି ମାନେ ରାସ୍ତାଘାଟରେ ଆସବେ, ସବୁ ଦେଖା ହେଇଛେ। ତ ଗାଁ ନାଁ ହଉଛେ ଆଜ୍ଞା ରେମଣ୍ଡା, ଡିଷ୍ଟ୍ରିକ୍ଟ ଆସୁଛେ ବରଗଡ଼ରେ ଆସୁଛେ, ବ୍ଲକ ଭେଡ଼େନ। ଆଉ ରେମଣ୍ଡା ୟୁକୋ ବ୍ୟାଙ୍କ ଜଷ୍ଟ 100 ମିଟର ଭିତରକେ ଅଛେ ଘରଟା। ଆଉ ତ ଆମେ ଜହ ଇନୁ କଥା ନାଇଁ କହିକରି ଆମେ ଭିଡ଼ିଓରେ ଶାଢ଼ୀ ଦେଖାତିଲ୍ ଦେଖାତିଲ୍ କହେମା। ଆଜି ଯେନ୍ଟା ଭିଲ୍ ଦେଖାମା ଶାଢ଼ୀ, ଆମେ ଭାଇଜୁତିଆ ଦଶରା ଅଛେ, ଆଗକେ ବିହାଘରିଆ ଭିଲ୍ ଅଛେ। ବିହାଘରିଆ ଲାଗି ଆମେ ଏଠାନୁ ପ୍ରିପେୟାର ହେଇକରି ସବୁ ଯୁଡ଼ି ଯୁଡ଼ି, ଯୁଡ଼ି ଯୁଡ଼ି କମ୍ କମ୍ ଦାମରେ ସବୁ ଆଜି ଆମେ ଥୁଡ଼େ ଥୁଡ଼େ ଦେଖାତେ ଯିମା। ଆମର୍ ନିଜର୍ ଚ୍ୟାନେଲ୍ ବୋଲି, ଆମର୍ ରେମଣ୍ଡା ଭିଲେଜର ତ ଶାଢ଼ୀ ମାନେ ଆଉଛେ, ରନିଂ ଚ୍ୟାନେଲ୍ ସେଟା, ୟୁଟ୍ୟୁବର ଆସିକରି ସେଟା ନେସି। ଆମର୍ ନିଜର୍ ଚ୍ୟାନେଲ୍ ଯେହେତୁ ହେ, ଆମେ ଏଠାନୁ ଆମେ ସେଟା ଯୁଡ଼ି ଯୁଡ଼ି ଦେଖାତେ ଯିମା। ତ ଚାଲୁନ୍ ଦେଖମା ଆମେ କମ୍ ଦାମରୁ ଜହ ଦାମ ଯାଏ। ତ ଚାଲୁନ୍ ଦେଖମା। ତ ଆମେ ଦେଖମା, ଦେଖୁନ୍, ଆମର୍ ପାଖେ ଯେନ୍ଟା ଅଛେ, 700 ଟଙ୍କାନୁ ଆରମ୍ଭ ହେଇଯାଏସି। 700 ଟଙ୍କାନୁ ଆରମ୍ଭ ହେଇଯାଏସି। ଏଇଟା ଦେଖୁନ୍, 700 ଟଙ୍କା ପଡ଼ବା। ଗ୍ରୀନ୍ କଲର୍ରେ ଆମର ହଳଦିଆ କଲର୍ରେ ଆସବା। ହଳଦିଆ କଲର୍ ଧଡ଼ି ମୁହଁ। ୟେଲୋ କଲର୍ ଧଡ଼ି ମୁହଁ ଆସବା, 700 ଟଙ୍କା ପଡ଼ବା। ଏଇଟା ଦେଖୁନ୍, 1000 ଟଙ୍କା ପଡ଼ବା। 1000 ଟଙ୍କା। ଏଟା ଯୁଡ଼ି ଯୁଡ଼ି ଭିଲ୍ ସବୁ ଅଲଗା କଲର୍ ଭିଲ୍ ମିଲିଯିବା ଆଜ୍ଞା। ଏଇଟା ଆସବା 1000 ଟଙ୍କା। 1000 ଟଙ୍କା। ଠିକ୍ ଅଛି। 1000 ଟଙ୍କା ଆସବା। ଏଟା ଆଉ ଗୁଟେ କଲର୍ ଭିଲ୍ ଏଟା ଅଛେ ଦେଖୁନ୍। କଫିରେ ହଳଦିଆ। ଦେଖୁନ୍, ମେରୁନ୍ ଅଛେ ଏଟା, କଫି ନୁହେଁ। ମେରୁନ୍ରେ ହଳଦିଆ। ଦେଖୁନ୍, ମେରୁନ୍ରେ ହଳଦିଆ। ଏଟା ଆସବା 1000 ଟଙ୍କା। 1000 ଟଙ୍କା। ଆଉ ଭିଲ୍ ଆମର୍ ପାଖେ ଅଛେ, 1750, 1850, 2000 ବାଲା ଅଛେ, ସେଟା ଆମେ ନା ଦେଖାବାର୍। ତାପରେ ଆମେ ଡାଇରେକ୍ଟ ଯିମା, ଦେଖୁନ୍, 2400 ପଡ଼ବା ଏଟା। 2400। 2400 ଏଟା। ହାଫ୍ ହାଫ୍ରେ। ହାଫ୍ ହାଫ୍ରେ। ଏତାର ବ୍ଲାଉଜ ପିସ୍ ନାଇଁ ଆସେ। ବ୍ଲାଉଜ ପିସ୍ ନା ଆସେ। ନା। ମସ୍ତ ଦିଖୁଛେ କଲରଟା କବେ। ଦେଖୁନ୍, ଏତାର ଭିଲ୍ ଆଉ ଗୁଟେ ଯୁଡ଼େ କଲର୍ ବାହାରି ଯିବା। Light colour. ଭିଡ଼ିଓଟା ଲମ୍ବା ନାଇଁ କରୁଁ। ଏଟା ଦେଖୁନ୍, 2400 ଆସବା। 2400। ହେଲା, ଏଟା ଆସବା 2400। ତାପରେ ଆମେ ଯେନ୍ଟା କହିଥିଲୁ ଆଜ୍ଞା, ଯୁଡ଼ି ଯୁଡ଼ି। ଯୁଡ଼ି ଯୁଡ଼ି। ଦେଖୁନ୍, ଯୁଡ଼ି ଯୁଡ଼ି ସବୁ ଦେଖୁନ୍। ଦେଖୁନ୍, ଏଇଟା ଭିଲ୍ ଆସବା 2400। ଏଇଟା ବି 2400ର? 2400ରେ ଆସବା ଏଇଟା ଭିଲ୍, ଦେଖୁନ୍। ଏଇଟା ଭିଲ୍ 2400ରେ ଆସବା। 2400 ଏଇଟା ଭିଲ୍ ଆସବା। ଏ ଦେଖୁନ୍, ତାର ଯୁଡ଼ି। ଯୁଡ଼ି ଯୁଡ଼ି ସବୁ ଆସବା। ହେଲା। ତାପରେ ଏ ଦେଖୁନ୍, ଆଉ ଗୁଟେ ସବୁ ଏନ୍ତା ଯୁଡ଼ି। ହଁ, ଦେବେ ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ। ଏଇଟା କେତେର? ଏଇଟା ଦେଖୁନ୍, 1200 ବାଲା ଏଇଟା। 1200 ବାଲା। ଏଇଟା ଆସବା 1200ରେ। 1200। ଦେଖୁନ୍। ଠିକ୍ ଅଛି। ଏତାର ଭିଲ୍ ଯୁଡ଼ି ପଲେଇ ଆସବା, ଅଲଗା କଲର ଭିଲ୍। କଲର କମ୍ବିନେସନ୍ ବି ପଲେଇ ଆସବା। ଅଲଗା କଲର ଭିଲ୍ ପଲେଇ ଆସବା, ଏ ଦେଖୁନ୍, ଯୁଡ଼ି। ଯୁଡ଼ି ଯୁଡ଼ି ଆସବା। ଏଇଟା ଆସବା 1200ରେ। ତାପରେ ଆଉ ଗୁଟେ ଦେଖୁନ୍। ଏସବୁ ଯୁଡ଼ି ଯୁଡ଼ି ମାନେ କେନ୍? ସବୁ ଯୁଡ଼ି। ଏସବୁ ବିହାଘରିଆ ଲାଗି ପାଇଯାବେ ଯୁଡ଼ି ଯୁଡ଼ି ସବୁ। ବିହାଘରିଆ ହେ ଦଶହରା ଚାଲୁଛେ। ଇହାଦେ ଦଶହରା ଚାଲୁଛେ, ଆଗକେ ବିହାଘରିଆ ଆସବା ଆଜ୍ଞା। ବିହାଘରିଆ ଲାଗି ଆଗରୁ ଘିନସନ୍, ସେତାର ଲାଗି ବୋଲି ଆମେ ଯୁଡ଼ି ଯୁଡ଼ିଟା ଦେଖେଇ ଦଉଛୁ। ସବୁ ଯୁଡ଼ି ଯୁଡ଼ି ଆସବା। ହେଲା, ଏତାର ରେଟ୍ ଆସବା 2650 ଟଙ୍କା ଯୁଡ଼ି। ଏଟା ବି ଯୁଡ଼ି ଆସବା। ହଁ, ଏ ଦେଖୁନ୍, ଆଉ ଗୁଟେ ଯୁଡ଼ି ଆଜ୍ଞା। ଏ ଦେଖୁନ୍। ଏତାର ରେଞ୍ଜଟା? ଦେଖୁନ୍, ଏଇଟା ଆସବା, ଦେଖୁନ୍, 2800। ହାଫ୍ ହାଫ୍ ଅଛେ, 2800 ଟଙ୍କା। ଏଇଟା ଆସବା 2800ରେ, ଏତାର ଯୁଡ଼ି ଦେଖୁନ୍। ଏତାର ଏ ବି ଯୁଡ଼ି ଯୁଡ଼ି ଅଛେ। ଯୁଡ଼ି। ହେଲା, ଏ ଦେଖୁନ୍। ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ। ଦେଖୁନ୍। ସବୁ ପୁରା ନୂଆ ନୂଆ ଅଛେ। ନୂଆ ନୂଆଟା। ଏଇଟା ପୁରା ବହୁତ ଗର୍ଜିୟସ୍ ଦିଖୁଛେ। ଦେଖୁନ୍। ଖାଲି 3000। 3000 ଟଙ୍କାରେ ଉତ୍କଳ ଲକ୍ଷ୍ମୀ। ଏ ଦେଖୁନ୍, ତାର ଆଉ ଗୁଟେ ବି ପିସ୍ ଅଛେ। ଆଉ ଗୋଟେ ପିସ୍ ବି ଅଛେ। ତାପରେ ଦେଖମା, ଏ ଦେଖୁନ୍, ଆଉ ଗୁଟେ। ଏଇଟା ସପ୍ତା ଉପରେ ପୁରା ଫୁଲ୍ ବଡି ବାଲା। ଦେଖୁନ୍। ଏଟା ଆଁଚଲଟା। ହେଲା, ଫୁଲ୍ ବଡି। ଇତାର ରେଞ୍ଜଟା, ଏଟା ବହୁତ ଗର୍ଜିୟସ୍ ଅଛି, ଅରେଞ୍ଜରେ ଗ୍ରୀନ୍ ଧଡ଼ି। ଆଉ ଗୁଟେ ପିସ୍ ଅଛେ। ଇତାର ରେଞ୍ଜଟା କେତେ ଆସବା? ଇତାର ରେଞ୍ଜ ଆସବା 2800। 2800 ଟଙ୍କା। 2800। ସବୁ ଯୁଡ଼ି ଯୁଡ଼ି। ସବୁ ଯୁଡ଼ି ଯୁଡ଼ି ଆସବା। ସବୁ ଯୁଡ଼ି ଯୁଡ଼ି ଏନ୍ତା ଆସବା ଆଜ୍ଞା। ଏ ଦେଖୁନ୍, ଆଉ ଗୁଟେ। ଦେଖୁନ୍, 2750। 2750, ବହୁତ ଗର୍ଜିୟସ୍, ବ୍ଲୁ କଲର୍ ଧଡ଼ି ଅଛି। ବଡି ପୁରା ବହୁତ ଗର୍ଜିୟସ୍ ଅଛି, ଦେଖୁନ୍ ଧଡ଼ି ବି। 2750। 2750। ଆଉ ଗୁଟେ। ଏ ବି ଯୁଡ଼ି ହେ। ସବୁ ଯୁଡ଼ି ଯୁଡ଼ି ଏନ୍ତା ଆସବା। ଦେଖୁନ୍, ଯୁଡ଼ି ଯୁଡ଼ି ସବୁ ଏନ୍ତା ଆସବା। ଆଉ ଗୁଟେ ଯୁଡ଼ି ଦେଖୁନ୍। ପୁରା ସବୁ ଯୁଡ଼ି ଯୁଡ଼ି ଏନ୍ତା ଆସବା। ଏଇଟା କେତେ ଆସବା? ଏଇଟା ପୁରା, ଏଟାର ରେଞ୍ଜଟା? ଏଟାର ରେଞ୍ଜ ଆସବା 2650 ଟଙ୍କା। ଓହୋ, ଠିକ୍ ଅଛି। ଆଉ ଗୁଟେ ହେଲା। ଏ ଦେଖୁନ୍, ଆଉ ଗୁଟେ। ସବୁ ନୂଆ ନୂଆ ମାଲ ମାନେ। ଏଇଟା ଅରେଞ୍ଜ କଲର୍ ବଡି ଅଛେ, ପୁରା ଶାଢ଼ୀ ମସ୍ତ ଅଛେ। ଦିଶୁଛେ। ଶାଢ଼ୀ ବହୁତ। ତାର ଦାମ ଆସବା 2500। ହଁ, 2500, ଯୁଡ଼ି ଯୁଡ଼ି, ହଁ। ହେଲା। ଏ ଦେଖୁନ୍, ଆଉ ଗୁଟେ ଯୁଡ଼ି, ସବୁ ଯୁଡ଼ି ଯୁଡ଼ି ଅଛି ଦେଖୁନ୍। ସବୁ ଯୁଡ଼ି ଯୁଡ଼ି ଦେଖୁନ୍। ସବୁ ଯୁଡ଼ି ଯୁଡ଼ି ଦେଖୁନ୍। ଏ ଦେଖୁନ୍। ଏଟାର ଦାମ ଆସବା କେତେ? 2700ରେ। ପୁରା ମସ୍ତ ଦିଖୁଛେ ଶାଢ଼ୀଟା। ଖାଲି 2700ରେ ପାଇବେ ଶାଢ଼ୀଟା। ବହୁତ ଗର୍ଜିୟସ୍ ଲକ୍ଷ୍ମୀ ପାଦ ଅଛେ। ତାର ଆଉ ଗୁଟେ ବି ଯୁଡ଼ି ଯୁଡ଼ି ସବୁ ଆଏବା। ହେଲା। ଆଉ ଗୁଟେ ଏଇଟା। ହେଲା। ଇଏ ଗୁଟେ ବଢ଼ିଆ ଅଛେ। ଏଇଟା ବି 2650ରେ ଆସେ। ଏଇଟା 2650 ଖାଲି? 2650ରେ ଆସବା ଦେଖୁନ୍। ଏ ଦେଖୁନ୍। ଖାଲି ଏଇଟା ଯୁଡ଼ି ଏ? ଯୁଡ଼ି, ଯୁଡ଼ି ଯୁଡ଼ି ସବୁ ପାଇବେ। ଏଇଟା ଗୁଟେ ଦେଖୁନ୍ ଆଜ୍ଞା। ଏଇଟା ଗୁଟେ। ଏତାର ରେଟ୍ ଆସବା 2900। 2900 ଟଙ୍କା। ଏତାର ବି ଯୁଡ଼ି। ଏତାର ବି ଯୁଡ଼ି ଅଛି। ଆଉ ଗୁଟେ ବି ଏତାର ବି ବାହାରବା। ତାପରେ ଆମେ ଆଉ ଟିକେ ପୁରା ଆଗକେ ପଲେଇ ଯିମା। ଠିକ୍ ଅଛି। ଆଉ ଟିକେ ପୁରା ଆଗକେ ପଲେଇ ଯିମା। ତାପରେ ଦେଖୁନ୍ ଆଉ ଗୁଟେ। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ଏଟାର କଲର୍ କମ୍ବିନେସନ୍ ମସ୍ତ ଅଛେ। ପୁରା ଏଇଟା ଦେଖୁନ୍ ଆଜ୍ଞା। ଏଟା କେଁ କଲର୍ କହେସନ୍? ଏଟା ମଷ୍ଟର୍ଡ କଲର୍ କହେସନ୍। ମଷ୍ଟର୍ଡ କଲର୍ ବନେଇଛେ। ଏତାର ବି ଯୁଡ଼ି ଆସବା। ଏତାର ବି ଯୁଡ଼ି ଆସବା। ଏତାର ବି ଯୁଡ଼ି ଆସବା, ଏ ଦେଖୁନ୍। ଇତାର ରେଞ୍ଜଟା? ଇତାର ରେଞ୍ଜ ଆସବା 4500। ମଷ୍ଟର୍ଡ କଲର୍, ଯୁଡ଼ି ଆସବା। Coffee colour, coffee colour ଧଡ଼ି ଉପରଟା ମଷ୍ଟର୍ଡ କଲର୍ ହେଇଛେ, ନୂଆ ହେଇଛେ। ବ୍ଲାଉଜ ପିସ୍ ତାପରେ। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବାଲା। ସବୁ ବ୍ଲାଉଜ। ଯାହା ତଲକେ ଦେଖା ହେଇଥିଲା ସବୁ ବ୍ଲାଉଜ ପିସ୍। ସବୁ ବ୍ଲାଉଜ ପିସ୍ ବାଲା ଆସବା। ଇନୁ ଏଥର ବ୍ଲାଉଜ ପିସ୍ ଆସବା। ଏ ଦେଖୁନ୍। ତାପରେ ଦେଖୁନ୍। ଇତାର ବ୍ଲୁ କଲର୍ ର ବି ଯୁଡ଼ି ଆସବା। ଏ ଦେଖ, ଇତାର ବ୍ଲାଉଜ ପିସ୍ ନାଇଁ ଆସେ। ବ୍ଲାଉଜ ପିସ୍ ନା ଆସେ? ନା ଆସେ। ଏ ଦେଖ, ଆଉ ଗୁଟେ ଦେଖ। ଏ ବ୍ଲୁ କଲର୍ ଅଛେ, ମସ୍ତ ଅଛେ ଶାଢ଼ୀଟା। ସପ୍ତା ଆସେ। ସପ୍ତାରେ। ଆଗ ଇଟା ବହୁତ ଫେମସ୍ ଥିଲା ଇଟା। 5300 ଟଙ୍କା। 5300, ଖାଲି 5300। ଏଇ କଲର୍ ବି ଅଛେ। ଏ ଶାଗୁଆ କଲର୍ ବି ଅଛେ, ବ୍ଲୁ ବି ଅଛେ। 5300। ଇତାର ଆଗ ଦୁଇ ତିନିଟା କଲର୍ ବି ଆଉଥିଲା, ଏହା ବ୍ଲାଉଜ ପିସ୍ ନା ଆସେ। ତାପରେ ଏ ଦେଖୁନ୍, ଇଟା ଆସବା ସବୁ single single. Single single. Single single. ଇଟା ଡବଲ ମାଙ୍ଗଲେ ବି ମିଲିଯିବା। ଦିନେ ଦୁଇ ଦିନ। ଦିନେ ଦୁଇ ଦିନ ଲାଗବା। ଇଟା ବି ବଢ଼ିଆ କଲର୍ଟେ ହେଇଛେ। ହେ ମଷ୍ଟର୍ଡ କଲର୍ ହେଇଛେ। ବ୍ଲାଉଜ ପିସ୍, ବ୍ଲାଉଜ ପିସ୍ ଆସବା। ଇତାର ରେଞ୍ଜଟା କେତେ ଆସବା? 5300ରେ। ଖାଲି 5300? ଖାଲି 5300ରେ। ଠିକ୍ ଅଛି। ଆଉ ଗୁଟେ। ଇଟା ଅରେଞ୍ଜ ଅଛେ, ଅରେଞ୍ଜ ହେଇକରି ପୁରା କାମ ହେଇଛେ, ଆଁଚଲ ବି ବହୁତ ବଢ଼ିଆ ଅଛେ। ଇତାର ରେଞ୍ଜଟା? ଇତାର ରେଞ୍ଜ ଆସବା 5300। ଖାଲି 5300। ସବୁ ରେଞ୍ଜ ପୁରା ଶସ୍ତା ପାଇଯିବେ ପ୍ରିନ୍ସ ଦୁକାନରେ। ଏଇଟା ଆସବା 5500। ଏଇଟା 5500। ଏ ଦେଖୁନ୍। ତାର ବି କଲର କମ୍ବିନେସନ ମସ୍ତ ଅଛେ। ଏଟାର ବ୍ଲାଉଜ ପିସ୍ ମାନେ ସବୁ ଆସବା। ବ୍ଲାଉଜ ପିସ୍ ସବୁ ଅଛେ। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ରାମା ଗ୍ରୀନରେ କଫି। ରାମା ଗ୍ରୀନରେ କଫି। ରେଞ୍ଜ ବି 5500 ଆସବା। ଖାଲି 5500, ରାମା ଗ୍ରୀନ କଫି। 5500। ଏ ଦେଖୁନ୍। ଏ ତଲେ ସ୍ୱସ୍ତିକ ଚିହ୍ନ ବି ଅଛେ। ଦେଖୁନ୍। ବଡିରେ ଦେଖୁନ୍, ଚଉଡ଼ା ବର୍ଡର ଅଛେ, ବର୍ଡର ବି। 5500। ଖାଲି 5500 ମିଲିଯିବା। ହେଲା, ତାପରେ ଆମେ ଦେଖମା, ଏ ଦେଖୁନ୍, ଆଉ ଗୁଟେ। ଯୁଡ଼ି ଯୁଡ଼ି, ସବୁ ଯୁଡ଼ି ଯୁଡ଼ି। ସବୁ ସିଙ୍ଗଲ ବର୍ଡର ଉପରେ। ସବୁ ସିଙ୍ଗଲ ବର୍ଡରରେ ଯୁଡ଼ି ଯୁଡ଼ି ଏନ୍ତା ଯୁଡ଼ି ଯୁଡ଼ି ଦେଖୁନ୍। କଲର ମାନେ ଦେଖୁନ୍। କଲର କମ୍ବିନେସନ ବି ଭାରି ପଡ଼ବା। ଏ ଦେଖୁନ୍। ଏ ସବୁ ଯୁଜୁଡ଼େ ଯୁଜୁଡ଼େ ମିଲବା। ଆମେ ସବୁ କଲରର ଗୁଟେ ଗୁଟେ ଅନା ହେଇଛେ। ଅନା ହେଇଛେ। ଦେଖୁନ୍ କଲର, ବ୍ଲାଉଜ ପିସ୍ ସବୁରେ ଆସବା? ସବୁରେ ବ୍ଲାଉଜ ପିସ୍ ଆସବା 3800ରେ। 3800 ଖାଲି। ଆଉ ଗୁଟେ, ହେଲା? ସମାନ କଲର। ଇତାର ମାଲ ଯେତେ କହେବେ ମିଲିଯିବା କେଁ? ଇଟା ଯେତ୍କି ପିସ୍ କହେବେ ମିଲବା, 100 ପିସ୍ କହେଲେ ବି ମିଲବା। ଠିକ୍ ଅଛେ। ଇ ମାଲ 100 ପିସ୍। ଇଟା ତ ବଢ଼ିଆ କଲରଟେ, ବେବି ପିଙ୍କରେ ଆମର ବ୍ଲୁ କଲର ଧଡ଼ି ମୁହଁ ଅଛେ। 3800ରେ। 3800ରେ ମିଲିଯିବା। ଦେଖୁନ୍, ଦେଖୁନ୍, ଆପଣଙ୍କୁ 100 ପିସ୍ କହେଲେ ବି ମିଲବା, ଖାଲି ଦିନେ କି 2 ଦିନ ଆପଣଙ୍କୁ ଟାକବା ଲାଗି। ଟାକବା। ଆଗେ ପାରେ 100 ବି ପିସ୍ କହେବା ମିଲିଯିବା ସାଙ୍ଗେ। 100 ପିସ୍ କହେଲେ ବି ମିଲବା। ଏ ଦେଖୁନ୍, ଆଉ ଗୁଟେ କଲର, 3800ରେ। 3800। ଯେନ୍ଟା ବି ଦେଖା ହଉଛେ ଆଜ୍ଞା, ପୁରା ହୋଲସେଲ ରେଟ୍। Wholesale rate. ଇନୁ କଟା ବଛା ନାଇଁ। ଏ ଦେଖୁନ୍। ଆପଣ ଦୁକାନରେ ବି ବିକମି କହେଲେ ବି ଆରାମ ସେ ଇ ଶାଢ଼ୀ ମାନେ ନେଇକରି ଆରାମ ସେ ବିକି ପାରବେ। 3800ରେ। ଠିକ୍। ହେଲା, ତାପରେ ଦେଖୁନ୍ ଆଜ୍ଞା, ଡବଲ ଧଡ଼ି ଏନ୍ତା ମିଲିଯାଏ। ଡବଲ ଧଡ଼ି। ଏ ଦେଖୁନ୍, ଡବଲ ଧଡ଼ି ବି ଯୁଡ଼ି ଯୁଡ଼ି ଅଛେ। ଯୁଡ଼ି ଯୁଡ଼ି। ଇତାର ବି, ଇତାର ବି ଅଲଗା ଅଲଗା କଲର ମିଲିଯିବା କେଁ? ହଁ, ଅଲଗା ଅଲଗା କଲର ଅଛେ ଆଜ୍ଞା, ଏଇ ଦେଖୁନ୍। ପୁରା ଥାପି ଲାଗିଛେ। ଥାପି ସବୁ ଲାଗିଛେ। ତିନ୍ ଚାରଟା କଲର ବାହାରି ପଡ଼ବା ଇତାର ବି। ତିନ୍ ଚାରଟା କଲର ବାହାରି ଯିବା। ଏ 5200। ଖାଲି 5200ରେ। ଖାଲି 5200ରେ। ଏ ଦେଖୁନ୍, ଆଉ ଗୁଟେ। ଇତାର ଅଲଗା କଲର କହେଲେ ବି ମିଲବା ଆଜ୍ଞା। ଠିକ୍। ଇନୁ ଅଛେ, ଘିଚି କରି ଦେଖାମା। ଏ ଦେଖୁନ୍, ଆଉ ଗୁଟେ। ଲାଇଟ୍ କଲର ପୁରା। ଲାଇଟ୍ କଲର ଉପରେ କେନ୍ତା ଡିଜାଇନ ଦେଖୁନ୍। ଇତାର ରେଟ୍ ଆମେ ନାଇଁ କହୁଁ। ଏ ଦେଖୁନ୍। ଇଟା ତ ବଢ଼ିଆ ମିକି ମାଉସ ଆଞ୍ଚଲ ବି ଅଛେ। ମିକି ମାଉସ ଆଞ୍ଚଲ ବି ଅଛେ, ଇତାର ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସବା। ଇତାର ରେଟ୍ ଆମେ ନାଇଁ କହୁଁ। ଠିକ୍ ଅଛି। ଇତାର ରେଟ୍ ଫୋନ୍ କରି କରି ପଚରା। ଏ ଦେଖୁନ୍। ହେଲା? ଠିକ୍ ଅଛି। ଆଉ ଗୁଟେ ଶାଢ଼ୀ ଦେଖୁନ୍। ଦେଖଲା, ଇତାର ରେଞ୍ଜଟା କେତେ ଆସବା? ଇତାର ରେଟ୍ଟା କହେମି ଆଜ୍ଞା। ଏ ଦେଖୁନ୍, ଇତାର ଆଞ୍ଚଲ ମସ୍ତ ଅଛେ। ଅଛେ। ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି। ଇତାର ରେଞ୍ଜ ଆସବା 3600 ଟଙ୍କା। ଖାଲି 3600? ଖାଲି 3600। ଏ ଠିକ୍ ଅଛି। ଇଟା ଗୋଟେ ନୂଆଟା। ଏଇଟା ଦେଖୁନ୍। ଆଉ ଗୁଟେ। ଇତାର ରେଞ୍ଜଟା? ଇତାର ରେଞ୍ଜ ଆସବା 3800। 3800ରେ ଖାଲି ଗ୍ରୀନ୍ କଲର ଅଛେ, ପୁରା ଧଡ଼ି ବି ଏନ୍ତା ଥାକେ ପୁରା। ବ୍ଲାଉଜ ପିସ୍ ବି ପଲେଇ। ବ୍ଲାଉଜ ପିସ୍ ବି ପଲେଇ ଆସବା। ବ୍ଲାଉଜ ପିସ୍‌ରେ ବି ଗାର୍ ଟିକେ ଟିକେ ପଲେଇ ଆସବା। ହଁ, ଇ ଗାର୍‌ଟା ଆସବା। ହେଲା, ଏ ଦେଖୁନ୍, ଆଉ ଗୁଟେ। ଏଇଟା ବି ସେମ୍ ରେଟ୍‌ରେ ଆସବା। ସେମ୍ ରେଟ୍ ଆସବା। ସେମ୍ ରେଟ୍‌ରେ ଏଇଟା ବି ଆସବା। ଏ ଦେଖୁନ୍। ହେଲା। ଏଇଟା ବି ମସ୍ତ ଅଛେ। ଏ ଦେଖୁନ୍, ଆଉ ଗୁଟେ। ରାମା ଗ୍ରୀନରେ। ରାମା ଗ୍ରୀନରେ ଦେଖୁନ୍। ପାନ୍ ପତର, ପାନ୍ ପତର, ପାନ୍ ପତର ହେଇଛେ। ଦେଖୁନ୍, ଫୁଲ୍ ବଡିଟା ଏଇଟା। ଇତାର ରେଞ୍ଜଟା କେତେ ଆସବା? ଇତାର ରେଞ୍ଜଟା କେତେ ଆସବା? ଇତାର ରେଞ୍ଜ ଆସବା ବି 3600 ଟଙ୍କା। 3600ରେ, ଠିକ୍ ଅଛି। ଦେଖୁନ୍, ଆଉ ଗୁଟେ ବିଲେଇ ଶାଢ଼ୀ। ବିଲେଇ ଶାଢ଼ୀ। ଏଇଟା ଦେଖୁନ୍। ଦେଖୁନ୍। ଇଟା ତ ବହୁତେ କଲର ଆସି, ଆମେ ଗୁଟେ କଲର ଦେଖେଇ ଦେଉଛୁଁ। ଏ ଦେଖୁନ୍। ଇତାର ରେଞ୍ଜ ଆସବା 3700। 3000, ୱାର୍କ ବାଲା ନୁହେଁ ସେ କି? ନୁହେଁ, ୱାର୍କ ବାଲା। ୱାର୍କ ବାଲା ହେଲେ ରେଟ୍ ବଢ଼ି ଯାସି। ହଁ। ଠିକ୍ ଅଛି। ତାପରେ ଆମେ ଆଉ ଟିକେ ଆଗକେ ବଢ଼ମା। ଦାମୀଟା ଟିକେ ଦେଖାମା। ଦାମୀଟା ତାପରେ ଦେଖାମା। ଠିକ୍ ଅଛି। ଏ ଦେଖୁନ୍। Double star. ଦେଖୁନ୍। ଇତାର ବ୍ଲାଉଜ ପିସ୍ ପ୍ଲେନ୍ ଆସବା। ପ୍ଲେନ୍ ଆସବା। ପ୍ଲେନ୍ ଆସବା। 8800 ଟଙ୍କା। ଖାଲି 8800ରେ ଡବଲ ଷ୍ଟାର। ଖାଲି 8800ରେ। ଡବଲ ଷ୍ଟାର ପାଇବେ। ହେଲା। ତାପରେ ଏ ଆଉ ଗୁଟେ। ଏଇଟା ବି ଷ୍ଟାର ଉପରେ ସପ୍ତା ଅଛି। ଉପରେ ସପ୍ତା ଅଛି। ଦେଖୁନ୍, 8000ରେ। 8000 ପାଇଯିବେ ଏଇଟା। ଦେଖୁନ୍, 8000ରେ ଏଇଟା ମିଲବା। ଡବଲ ତଲେ। ତାପରେ ଦେଖମା, ଏ ଦେଖୁନ୍, ଆଉ ଗୁଟେ। ଏଇଟା ସେ କୋଣାର୍କ ଦେଇ ଚଉଡ଼ା ବର୍ଡର ଧଡ଼ି, କୋଣାର୍କ। ଚଉଡ଼ା ବର୍ଡର ଧଡ଼ି, ଏ ଦେଖୁନ୍। ତାର ବ୍ଲାଉଜ ପିସ୍ ବି ପ୍ଲେନ୍ ଆସବା। ପ୍ଲେନ୍ ଆସବା। ହେଲା, ତାର ରେଞ୍ଜ ଆସବା 7000 ଟଙ୍କା। ଖାଲି 7000 ପଲେଇ ଆଇବା ଦେଖୁନ୍। 7000। ଚଉଡ଼ା ଧଡ଼ିରେ। ଚଉଡ଼ା ଧଡ଼ିରେ। ଚଉଡ଼ା ଧଡ଼ିରେ ଆସବା। ଚଉଡ଼ା ଧଡ଼ିରେ ଆସବା। ଏ ଦେଖୁନ୍, ଆଉ ଗୁଟେ। ସବୁ ନୂଆ ନୂଆ ଶାଢ଼ୀ ମାନେ। ଏଇଟା ବ୍ଲାଉଜ ପିସ୍ ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ଆସବା। ୱାର୍କ ଆସବା। ଆଉ ୱାର୍କ ଆସବା। ଦେଖୁନ୍, ହଁ, ବ୍ଲାଉଜ ପିସ୍ ୱାର୍କ ଆସବା। ଏ ଦେଖୁନ୍। ଆଞ୍ଚଲ ବି ସୁନ୍ଦର ଦିଶୁଛେ। 7500ରେ। 7500ରେ ପଲେଇ ଆଇବା। ଦେଖୁନ୍, ହେଲା, ଆଉ ଗୁଟେ ଦେଖୁନ୍। ସବୁ ନୂଆ ନୂଆ ଶାଢ଼ୀ ଆଇଛେ। କେତେ ଶାଢ଼ୀ ଆଇଛେ ଦେଖୁନ୍, ଏ ଦେଖୁନ୍। ଦେଖୁନ୍। ଏଇଟା ବିନା ୱାର୍କ ଆସବା। ଦେଖୁନ୍, ଏଇଟା ବିନା ୱାର୍କ ବାଲା ଆସବା। ଇଟାର ରେଞ୍ଜଟା? 8000ରେ ଆସବା। 8000, ନୂଆ ସପ୍ତା ହେଇଛେ, ଦେଖୁନ୍। 8000ରେ ଖାଲି ପାଇଯିବେ। ହେଲା। ଏ ଦେଖୁନ୍, ରାମା ଗ୍ରୀନ୍। ରାମା ଗ୍ରୀନରେ ଡବଲ ଷ୍ଟାର। ଡବଲ ଷ୍ଟାର ଦେଖୁନ୍, ରାମା। ଏଟା ତ ବହୁତ ବଢ଼ିଆ ଦିଖୁଛେ ଆଜ୍ଞା। ତାର ବ୍ଲାଉଜ ପିସ୍ ପ୍ଲେନ୍ ଆସବା। ପ୍ଲେନ୍ ଆସବା। ପ୍ଲେନ୍ ଆସବା। ଏଟା 9200। 9200ରେ। ତାର କାମ ବି ବହୁତ ବଢ଼ିଆ ଅଛେ। ଏ ଦେଖୁନ୍, ଷ୍ଟାର। ସବୁ ନୂଆ ନୂଆ ଶାଢ଼ୀ ଆଜ୍ଞା। କେତେ ସୂତା ଫିଙ୍କା ହେଲାନ ଦେଖୁଛନ୍। ଇଟା ଆମର ମେହେନ୍ଦୀରେ ଅଛେ, ବ୍ଲୁ କଲର ଧଡ଼ି ମୁଁ ଅଛେ। ଏଟା ଆସବା 7000ରେ। ଖାଲି 7000। ଇତାର ମାଲ ଭର୍ତ୍ତି ଅଛି, ଯେତେ କହେଲେ ବି। ଭରିଛି ଆଜ୍ଞା, ଦେଖୁନ୍। ଦେଖୁନ୍। ଦେଖୁନ୍, ଖାଲି 7000ରେ। 7000। ବେବି ପିଙ୍କ କଲରରେ। ବେବି ପିଙ୍କରେ। ଦେଖୁନ୍। ଇତାର ଦୁଇ ତିନିଟା ଧଡ଼ି କଲର ବି ଅଛେ କେଁ? ହଁ, blue colour, coffee, coffee colour, green colour, ତିନିଟା କିସମର ଆଏସି। ଆଏସି। 7000ରେ। ଏ ଦେଖୁନ୍ ଗୁଟେ। ଛଅ ବର୍ଡର। ଛଅ ବର୍ଡର ବାଲା। ଦେଖୁନ୍। ଦେଖୁନ୍। ଏତାର ଆଁଚଲ ବି ବହୁତ ବଢ଼ିଆ ଅଛେ। ହେଲା। 6500। ଖାଲି 6500 ପାଇଯିବେ। ଖାଲି 6500ରେ ପାଇଯିବେ। ଏଇଟା ଗୁଟେ। ଏଇଟା ଗୁଟେ ଦେଖୁନ୍, ଛଅ ବର୍ଡର, ହେ ଛଅ ବର୍ଡର। ହେ ଛଅ ବର୍ଡର। ଖାଲି ଡିଜାଇନ ଅଲଗା ଅଲଗା ଅଛେ। ହେ 6500। ହେ 6500 ପାଇଯିବେ। ହେଲା। ଏ ଦେଖୁନ୍। ଆଜି ଲାଷ୍ଟ ଦେଖାମା, ଏ ଦେଖୁନ୍। ଏଇଟା ଆଇଥିଲା, ତିନ୍ ପିସ୍ ଆଇଥିଲା, ଆର୍ ଗୁଟେ ପିସ୍ ଅଛେ। ଏଇଟା ସବୁ ପୁରା ଆମର ଇଣ୍ଡିଆର ସବୁ ଅଛି। ହଁ, ପୁରା ଇଣ୍ଡିଆର ସବୁ। ସବୁ ଷ୍ଟେଟ୍‌ର ସେଟା ଲେଖା ହେଇଛେ, ସବୁ ଷ୍ଟେଟ୍ ଅଛେ ଇନୁ। ଦେଖୁନ୍, ନୂଆ ଶାଢ଼ୀ। ଅଛେ, ଦେଖୁନ୍। ବୁଝିଲେ କି ନି? ଇତାର ରେଞ୍ଜଟା? ଆପଣ ଫୋନ୍ କରବେ, ଆମେ ଜଣେଇଦେମୁ। ଠିକ୍ ଅଛି। ତ ଆମେ ଇନୁ ଏଣ୍ଡ କର୍ମା। ଭିଡ଼ିଓ ଲମ୍ବା ବିଲ୍ ହେଇଯାଉଛେ ଆଜ୍ଞା, ଆଉ କଷ୍ଟମର ବିଲ୍ ଆସିଗଲେନ। ଦେଖୁନ୍, କଷ୍ଟମର ବିଲ୍ ଇନୁ ଅଛନ୍, ଆରେ କ୍ୱାର୍ଟରରେ ଦେଖୁଛନ୍, କଷ୍ଟମର ବିଲ୍ ଇନୁ ଅଛନ୍। ହେତାର୍ ଲାଗି ଆମେ ଭିଡ଼ିଓକେ ଜହ ଲମ୍ବା ନାଇଁ କରୁଁ, ଆମେ ଭିଡ଼ିଓକେ ଇନୁ ଏଣ୍ଡ କର୍ମା। ତ ଭିଡ଼ିଓକେ ଆମେ ଇନୁ ଏଣ୍ଡ କର୍ମା। ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ। ଆପଣଙ୍କୁ ଯଦି ଚ୍ୟାନେଲଟା କେନ୍ତା ଲାଗଲା, ଭିଡ଼ିଓ କେଟା କେନ୍ତା ଲାଗଲା, ଆପଣ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରି କରି ଆମକୁ ଜଣାବେ। ଇନୁ ଏଣ୍ଡ କର୍ମା। ଜୟ ମା ସମଲେଇ।